ଦେଖୁନ୍, ଗୁଟେ ସିଷ୍ଟମ୍ ଚାଲିଛେ ଯେ କାଣା ହଉଛେ, ଆଧାର ନମ୍ବର ହିସାବେ ପଇସା ପଡୁଛେ। ଆକାଉଣ୍ଟ ନମ୍ବର ଆମେ ଦେଇଦେଲା ଗୁଟେ ଜାଗାରେ, ଯେନ୍ତା କି ଗ୍ୟାସ୍ ସବସିଡି ହେଲା, କେନ୍ ସରକାରୀ ଯୋଜନା ହେଲା, ଧାନ କପା ବିକ୍ରିର ପଇସା ହେଲା, କି ଆଉ କେନ୍ ପଇସା ବି ହେଲା, ଯେନ୍ଟା କି ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର ବୋଲି କୁହାଯାଉଛେ, ସେ ପଇସା ମାନେ ଆମେ ଆକାଉଣ୍ଟ ନମ୍ବର ବି ଯଦି ଦେଇଦେଲା, ଧରୁନ୍ ମୁଇଁ SBIର ଆକାଉଣ୍ଟ ନମ୍ବର ଦେଇଦେଲି, ସେଟା SBIର ଆକାଉଣ୍ଟରେ ନାଇଁ ପଡ଼ିକିରି ମୋର୍ ସେ ଅଲଗା ବ୍ୟାଙ୍କରେ ଯେନ୍ ଆକାଉଣ୍ଟ ଅଛେ, ବ୍ୟାଙ୍କ ଅଫ୍ ବରୋଦାର ଯେନ୍ ଆକାଉଣ୍ଟ ଅଛେ, ସେନ ପଡ଼ିଯାଉଛେ। କାଏଁକରି ଏନ୍ତା ହଉଛେ? ଆଧାର DBT linkage ଯେନ୍ ବ୍ୟାଙ୍କରେ ଅଛେ ଦେଖଉଛେ ସରକାରୀ ହିସାବେ, ସେନ ଆମର୍ ପଇସାଟା ପଡୁଛେ। ତ ଇଟା ମୁଇଁ ଆପଣଙ୍କୁ ବେଶୀ ବୁଝାବାର୍ ନାଇଁ ପଡ଼େ, ଆପଣ ଅଲରେଡ଼ି ଏଇ ଜିନିଷ୍ ମାନେ ଦେଖୁଥିବେ, ଫେସ୍ କରୁଥିବେ, ହେଥିଲାଗି ଆପଣ ଏଇ ଭିଡ଼ିଓରେ କ୍ଲିକ୍ କରିକିରି ଆସିଛନ୍। ଥରେ ଥରେ ଏଥିର୍ ଲାଗି ଅସୁବିଧା ମାନେ ବି ହଉଛେ। ଇନ୍ଆକ୍ଟିଭ୍ ଆକାଉଣ୍ଟ ମାନେ ଆମେ ଚଲାବାର୍ ନି, ସେ ବ୍ୟାଙ୍କରେ ଆକାଉଣ୍ଟ ମାନେ ଆମର ଅଛେ, ବାକି ଆମେ ସେ ଆକାଉଣ୍ଟ ମାନେ ରନିଂ ନାଇଁ କରବାର୍, ସେନ ପଇସା ମାନେ ପଡ଼ିଯାଉଛେ। ତ ଆମେ ଚେକ୍ କର୍ମା ଯେ DBTରେ କେନ୍ ବ୍ୟାଙ୍କ ଆକାଉଣ୍ଟ ନମ୍ବରଟା ଦେଖଉଛେ, ପହଲା କାମ ହଉଛେ ଆମର ଇଟା। ସେକେଣ୍ଡ ଜିନିଷ୍ ହଉଛେ ଯେ ଆମେ ଚେଞ୍ଜ ବି କର୍ମା। ଘରେ ବସିକିରି ଅନଲାଇନ୍ ଆମେ DBT ଲିଙ୍କେଜଟା ଚେଞ୍ଜ କେନ୍ତା କରି କରିପାର୍ମା, ଯଦି ଗୁଟେ ବ୍ୟାଙ୍କରେ ଅଛେ, ସେନୁ ଆଉ ଗୁଟେ ବ୍ୟାଙ୍କକେ ଆମେ ଚେଞ୍ଜ କେନ୍ତା କରି କରିପାର୍ମା, ତାର୍ ପ୍ରୋସେସଟା କାଣା ହଉଛେ, ସେଟା ବି ଆମେ ଦେଖମା। କାଏଁକରି ଦେଖୁନ୍, ଏବେ ତ ଆମର ସବୁ ବ୍ୟାଙ୍କ ଆକାଉଣ୍ଟରେ ଆମର ଆଧାର ଲିଙ୍କେଜ ମାନେ ଅଛେ। ଏନ୍ତା ନିସେ ଯେ କେନ୍ ବ୍ୟାଙ୍କରେ ଆମର ଆଧାର ଲିଙ୍କେଜ ନାଇନ। ତ ଗୁଟେ ବ୍ୟାଙ୍କରୁ ଆର୍ ଗୁଟେ ବ୍ୟାଙ୍କକେ ଆମେ DBT ଲିଙ୍କେଜଟା ଘରେ ବସିକିରି ଅନଲାଇନ୍ ହିଁ ଡେଗେଇ ପାର୍ମା। ଏଥିର୍ ଲାଗି ଆମକୁ ବ୍ୟାଙ୍କକେ ଯିବାର୍ ନି ପଡ଼େ କି କେନ୍ସି ସେ CSC centre କି କେନ୍ସି ଜାଗାକେ ଯିବାର୍ ନି ପଡ଼େ। ଘରେ ବସିକିରି ଅନଲାଇନ୍ ନିଜେ ଆମେ ମୋବାଇଲରୁ ଏ କାମଟା କରିପାର୍ମା। ତ ଆଉ ଡେରି ନାଇଁ କରୁନ, କଥାବାର୍ତ୍ତା ଆଉ ବେଶୀ ନାଇଁ କରୁନ, ସିଧା ଯିମା ଆଉ ଇତାର ଅନଲାଇନ୍ ପ୍ରୋସେସଟା କାଣା ଅଛେ ଦେଖମା। ପହଲା ତ ଆମେ NPCIର ଅଫିସିଆଲ ୱେବସାଇଟ୍କେ ଓପନ୍ କରିଦେମା। ଦେଖୁନ୍, ଏଟା National Payment Corporation of India ଆସିଗଲାନ, ଏଟାକେ ମୁଇଁ ସିଲେକ୍ଟ କରିଦଉଛେଁ। ଆପଣ ଡାଇରେକ୍ଟଲି npci.org.in ମାରିକିରି ବି ଇ ୱେବସାଇଟ୍କେ ଓପନ୍ କରିପାରବେ। ଏଟା ଗଭର୍ନମେଣ୍ଟ ଅଫ୍ ଇଣ୍ଡିଆର ୱେବସାଇଟ୍ ହେ, କେନ୍ସି ପ୍ରାଇଭେଟ୍ ୱେବସାଇଟ୍ ନାଇଁ ସେ। ତ ଇନ ଆମେ ଯାହା ବି ଡାଟା ଦେମା, ସବୁ ସେଫ୍ ଆଣ୍ଡ ସିକ୍ୟୋର ହେ। ଇନ ଦେଖୁନ୍, କଷ୍ଟମରକେ ଯେତେବେଲେ ଆମେ ଯିମା ବୋଲେ ଇନ ଗୁଟେ ଅପସନ୍ ଅଛେ, ଭାରତ ଆଧାର ସିଡ଼ିଂ ଏନେବଲର, ଏଟାକେ ମୁଇଁ ସିଲେକ୍ଟ କରିଦଉଛେଁ। ତ ଇ ପୋର୍ଟାଲଟା ଗୁଟେ ଆମର ସାମନାରେ ଏଟା ଓପନ୍ ହେଇଗଲା। ଲେଫ୍ଟ ହ୍ୟାଣ୍ଡ ସାଇଡ଼୍ରେ ଦେଖୁନ୍, ଅପସନ୍ ମାନେ ଅଛେ। ଇନ ଗୁଟେ ଅପସନ୍ ଅଛେ ଆଧାର ମ୍ୟାପ୍ ଷ୍ଟାଟସ୍। ତ ପହଲା ଆମେ ଚେକ୍ କର୍ମା ଯେ କେନ୍ ବ୍ୟାଙ୍କ ଆକାଉଣ୍ଟ ଆମର ଆଧାର ସିଡ଼ିଂରେ ଦେଖଉଛେ। ଇ ଆଧାର ମ୍ୟାପ୍ ଷ୍ଟାଟସ୍କେ ମୁଇଁ ସିଲେକ୍ଟ କରିଦଉଛେଁ। ତାପରେ ଇନ ଆଧାର ନମ୍ବରଟା ଫିଲ୍ଅପ୍ କରବାର ଅଛେ, ଏଟା ମୁଇଁ ଜଲ୍ଦି ସେ ଫିଲ୍ଅପ୍ କରିଦଉଛେଁ। ଆଉ ଇ କ୍ୟାପଚା କୋଡ୍ ଇନ ଦେବାର ଅଛେ, ଚେକ୍ ଷ୍ଟାଟସ୍ କରବାର ଅଛେ। ତ ଏଟା କରିକି ଟିକେ ଦେଖୁଁ କାଣା ଇତାର କେନ୍ତା କାଣା ହଉଛେ ଯେ। ଦେଖୁନ୍, ରେଜିଷ୍ଟର୍ଡ ମୋବାଇଲ ନମ୍ବରକେ ଗୁଟେ OTP ଯିବା। ରେଜିଷ୍ଟର୍ଡ ମୋବାଇଲ ନମ୍ବର ବୋଲେ ଆଧାରରେ ଯେନ୍ ମୋବାଇଲ ନମ୍ବର ରେଜିଷ୍ଟର୍ଡ ଅଛେ ସେଥିକେ। ତ OTP ତ ଆମର ଆସିଯାଇଛେ, ଇଟାକେ ମୁଇଁ ଜଲ୍ଦି ସେ ଇନ ଏଣ୍ଟର କରିଦଉଛେ। ତାପରେ ଏଟାକେ କନଫର୍ମ କରିଦେମା। ତ ଏଇ ଜାଗାରେ ଦେଖୁନ୍, ଏଟା ଦେଖେଇଦେଲା mapping status enable for DBT, bank name Bank of Baroda, R last update date ବି ଦେଖାଲା ଯେ ବ୍ୟାଙ୍କ ଅଫ୍ ବରୋଦାରେ କେନ୍ ଡେଟ୍ରେ ଏଇଟା DBT ଲିଙ୍କେଜଟା ଅପଡେଟ୍ ହେଇଛେ। ମ୍ୟାଣ୍ଡେଟ୍ ଫ୍ଲାଗ୍ ୟେସ୍ ଅଛେ, ଆଉ ମ୍ୟାଣ୍ଡେଟ୍ ଡେଟ୍ ବି ଏଇଟା ଦେଇଛେ। ତ ଏନ୍ତା ଇ ପ୍ରକାର ସବୁ ଆପଣ ଜାନିପାରବେ ଯେ ଆପଣଙ୍କର କେନ୍ ବ୍ୟାଙ୍କଟା DBT ଲିଙ୍କେଜରେ ଦେଖଉଛେ। ଯେନ୍ ବ୍ୟାଙ୍କ ଦେଖାବା, ଦେଖୁନ୍, ସେ ବ୍ୟାଙ୍କକେ ଏକା ଆପଣଙ୍କର DBT ପଇସା ମାନେ ଯିବା। ତ ଏଇଟା ତ ଗୁଟେ ପଏଣ୍ଟ ଗଲା ଯେ ଆମେ ଦେଖିପାରମା ଯେ ଷ୍ଟାଟସ୍ଟା ଦେଖିପାରମା, ଚେକ୍ କରିପାରମା ଯେ DBT ଲିଙ୍କେଜଟା କେନ ଅଛେ। ତ ଚେଞ୍ଜ କେନ୍ତା କରି କର୍ମା, ମୁଇଁ ଆପଣଙ୍କୁ କହିଥିଲି, ଚେଞ୍ଜ କରବାର ପ୍ରୋସେସ୍ ବି ଆମେ ଦେଖମା। ତ ଦେଖୁନ୍, ଲେଫ୍ଟ ହ୍ୟାଣ୍ଡ ସାଇଡ଼୍ରେ ଯେନ୍ ଅପସନ୍ ମାନେ ଅଛେ, ଇନ ଆଉ ଗୁଟେ ଅପସନ୍ ଅଛେ ଯେ ଆଧାର ସିଡ଼ିଂ ଡିସିଡ଼ିଂ, ଏଟାକେ ଆମେ ସିଲେକ୍ଟ କରିଦେମା। Do you want to change the service? Confirm କରିଦଉଛେ ମୁଇଁ। ତ ଇହାଦେ ଆମେ ଆଧାର ସିଡ଼ିଂ ଡିସିଡ଼ିଂ ଅପସନ୍ରେ ଅଛୁଁ। ଇନ କାଣା କରି ହେସି? ଆଧାରକେ ହଟେଇ ହେବା, ଡିସିଡ଼ିଂ କରି ହେବା, ସିଡ଼ିଂ କରି ହେବା। ତ ଦେଖୁନ୍, ପହଲା ଆଧାର ନମ୍ବର ଆମେ ଏଣ୍ଟର କରୁ ଆର୍ ଦେଖମା ଯେ କାଣା କାଣା ଆମେ କର୍ମା, ପ୍ରୋସେସଟା କାଣା ଅଛେ। ତ ଆଧାର ନମ୍ବର ମୁଇଁ ଏଣ୍ଟର କରିଦେଲି, ତାପରେ ମୁଇଁ କାଣା କର୍ମି? ସିଡ଼ିଂ ଅପସନ୍କେ ସିଲେକ୍ଟ କର୍ମି। Please select your bank. ଇନ, ଆଚ୍ଛା, ସିଡ଼ିଂ ଟାଇପ୍ରେ ଦେଖୁନ୍, ଅପସନ୍ ଆସିଗଲା। ଇଟା, ଇ ଜିନିଷଟା ଆମେ ବହୁତ ଜରୁରୀ ଏ ବୁଝବାରଟା ଯେ ପହଲା ଜିନିଷ କାଣା ହଉଛେ, ଫ୍ରେଶ୍ ସିଡ଼ିଂ। ଫ୍ରେଶ୍ ସିଡ଼ିଂ ବୋଲେ ଗୁଟେ ବ୍ୟାଙ୍କ ଆକାଉଣ୍ଟରେ ଆପଣଙ୍କର ଆଧାର ସିଡ଼ିଂ ନେଇନ, ସେଟା ଆପଣ ଗୁଟେ ନୂଆ ହିସାବେ ଗୁଟେ ସିଡ଼ିଂ, ଆଧାର ସିଡ଼ିଂ କରବାର୍ ଲାଗି ଚାହୁଁଛନ୍, ଠିକ୍ ଅଛେ। ନେକ୍ସଟ ଜିନିଷ ହଉଛେ ମୁଭମେଣ୍ଟ। ମୁଭମେଣ୍ଟ ବୋଲେ Same bank with another account, ଗୁଟେ ବ୍ୟାଙ୍କର ଏକା ଗୁଟେ ଆକାଉଣ୍ଟରୁ ଆର୍ ଗୁଟେ ଆକାଉଣ୍ଟକେ ଆପଣ DBT ଡେଗାବାର୍ ଲାଗି ଚାହୁଁଛନ୍, ହେଟା ବି ହେଇପାରବା। ଆଉ ଗୁଟେ ଜିନିଷ୍ ବି ହେଇପାରବା, ଇଟା ଆମେ ଯେନ୍ଟା ଆମେ କରବାର୍ ଲାଗି ଚାହୁଁଛୁଁ, movement from one bank to other bank। ଗୁଟେ ବ୍ୟାଙ୍କରେ ଅଛେ, ଯେନ୍ତା କି ବ୍ୟାଙ୍କ ଅଫ୍ ବରୋଦାରେ ଅଛେ ଇହାଦେ, ସେଟାକେ ମୁଇଁ SBI କେ ନେବାର୍ ଲାଗି ଚାହୁଁଛେଁ ବୋଲେ ଗୁଟେ ବ୍ୟାଙ୍କରୁ ଆର୍ ଗୁଟେ ବ୍ୟାଙ୍କକେ ମୁଇଁ ଡେଗେଇ ପାରମି DBT। ତ ଇନ ମୁଇଁ ସିଲେକ୍ଟ କରମି କେନ୍ ବ୍ୟାଙ୍କକେ ମତେ ଡେଗାବାର୍ ଅଛେ, SBI select କର୍ମା। ଦେଖୁନ୍, ବହୁତଟେ ଅପସନ୍ ଅଛେ ଇନ, ପ୍ରାୟ ସବୁ ବ୍ୟାଙ୍କ ତ ଆପଣ ଅପସନ୍ରେ ପାଇଯିବେ। ଆମକୁ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଦେଖବାର୍ ଅଛେ, କାଇଁ ଗଲା? ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଥିବା ଇନ, ହଁ ଅଛେ। ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆକେ ଆମକୁ ଡେଗାବାର୍ ଅଛେ। ଆକାଉଣ୍ଟ ନମ୍ବର, ଆକାଉଣ୍ଟ ନମ୍ବର ବେଲେ SBI ର ଆକାଉଣ୍ଟ ନମ୍ବର ଇହାଦେ ମତେ ଦେବାର୍ ଅଛେ, ସେ ବ୍ୟାଙ୍କକେ ମତେ ଡେଗାବାର୍ ଅଛେ। ଇଟା ମୁଇଁ ଜଲ୍ଦି ଫିଲ୍ଅପ୍ କରିଦଉଛେଁ। କନଫର୍ମ ଆକାଉଣ୍ଟ ନମ୍ବରରେ ସେଇ SBI ର ଆକାଉଣ୍ଟ ନମ୍ବର ଏକା ଆଉଥରେ ମତେ ଦେବାର୍ ଅଛେ। ଟର୍ମସ୍ ଆଣ୍ଡ କଣ୍ଡିସନ୍ ଲେଖା ହେଇଛେ, ଇଟାକେ ଚାହିଁଲେ ଆପଣ ପୁରା ପଢ଼ି ପାରବେ। ଆଉ ଇଟାକେ ମୁଇଁ ଇନ ଇହାଦେ ଟିକ୍ କରିଦଉଛେଁ, ଆଉ ଇ କ୍ୟାପଚା କୋଡ଼୍କେ ଇନ ଫିଲ୍ଅପ୍ କରିଦେମା ଆର୍ ସବମିଟ୍ କରିଦେମା। କ୍ୟାପଚା କୋଡ଼୍ ଫିଲ୍ଅପ୍ ହେଲା, ଇଟାକେ ଚାଲୁନ୍ ସବମିଟ୍ କରିଦେମା। ଇଟା ପୁରା ଟର୍ମସ୍ ଆଣ୍ଡ କଣ୍ଡିସନ୍, ଆଉ ବି ବହୁତ ଗୁଡ଼ାଏ ଜିନିଷ୍ ଇଟା ଲେଖା ହେଇଛେ, ଆପଣ ଚାହିଁଲେ ଇଟାକେ ପୁରା ପଢ଼ି ପାରବେ। ଏଗ୍ରି ଆଣ୍ଡ କଣ୍ଟିନ୍ୟୁ ମୁଇଁ କରିଦଉଛେଁ। ଦେଖୁନ୍, ରେଜିଷ୍ଟର୍ଡ ଆଧାରରେ ଯେନ୍ ମୋବାଇଲ ନମ୍ବର ରେଜିଷ୍ଟର୍ଡ ଅଛେ, ସେ ମୋବାଇଲ ନମ୍ବରକେ ଫେର୍ ସେ ଗୁଟେ OTP ଆସିଛେ। OTP enter କଲେ ଆମର୍ DBT ଲିଙ୍କେଜଟା ଚେଞ୍ଜ ହେଇଯିବା। ତ ଇହାଦେ ମତେ ଇଟା ଚେଞ୍ଜ କରବାର୍ ନାଇଁ ନ, ତ ମୁଇଁ ଇଟା ନାଇଁ କରବାର୍। ବାକି ପ୍ରୋସେସଟା କାଣା ଅଛେ ଆପଣ ବୁଝିଗଲେ, ତ ଆପଣ ଇ ହିସାବେ ଆପଣଙ୍କର DBT linkage change କରିପାରବେ। ତ ଇଟା ଆପଣଙ୍କର ଲାଗି ପ୍ରପରଲି କାମ କଲା କି ଇଥି ଏରର ଆଲା, ଟିକେ ଲେଖବେ। କାଏଁ ଦେଖୁନ୍, ଇ ପୋର୍ଟାଲଟା ଯେନ୍ ଅଛେ, ଇଟା ଏନ୍ତା ନାଇଁ ସେ ସବୁବେଲେ ପୁରା 100% ବଢ଼ିଆ ହିସାବେ କାମ କରୁଛେ। ଇଥି ବି ମଝିରେ ମଝିରେ ସର୍ଭର ଏରର ରହୁଛେ, କେତେବେଲେ ପୁରା ଦିନ ଦିନ, ଘଣ୍ଟା ଘଣ୍ଟା, ଦିନ ଦିନ ତକ୍ ବି ଇଟା ଓପନ୍ ନାଇଁ ହେବାର୍। ତ ଆପଣଙ୍କର ଲାଗି ଇଟା କାମ କଲା କି କାମ ନାଇଁ କଲା, କମେଣ୍ଟ ସେକ୍ସନରେ ଲେଖୁନ୍। ଆଉ ଲାଇକ୍ ସେୟାର କରିଦେବେ, ଫିର୍ ଆମେ ଭେଟ ପଡ଼ମା ନେକ୍ସଟ ଭିଡ଼ିଓରେ।